କମ୍ ରେଞ୍ଜରେ ବଢ଼ିଆ କଲେକ୍ସନ ମିଲି ପାରବା ଆପଣମାନକୁ। ଦେଖୁନ୍, ମେହେନ୍ଦି କଲର ସାଙ୍ଗେ ରେଡ୍ କଲର, କେତେ ବଢ଼ିଆ ଷ୍ଟାର ଷ୍ଟାର ଡିଜାଇନରେ ପଲେଇ ଆସୁଛେ, ଫୁଲ ଫୁଲ କାମ ଅଛେ। ଆଉ ମେରୁନ୍ କଲର ଧଡ଼ିରେ କେତେ ବଢ଼ିଆ ଅଛି, କଫି କଲର ଧଡ଼ି ପଲେଇ ଆସବା ନାଇଁ? ହଁ, କଫି କଲର। କଫି କଲରରେ ଆଁଚଲଟା ଦେଖୁନ୍, କେତେ ବଢ଼ିଆ 3D ପ୍ୟାଟର୍ନରେ ଦେଇ ଦେଇଛେ ଫୁଲଟା ଯେ ବହୁତ ବଢ଼ିଆ ଲାଗୁଛେ। କପଡ଼ା କ୍ୱାଲିଟି ବି ପୁରା ଫାଇନ୍ ଆସବା ନାଇଁ? ହଁ, ବଢ଼ିଆ କପଡ଼ା କ୍ୱାଲିଟିରେ ଅଛେ। ଆଉ ମାନେ ବିନା ବ୍ଲାଉଜ ପିସ୍ ଏଇଟା। ଆଉ ଏଇଟା 3200 ଟଙ୍କା ଏଟାର ରେଟ୍ ଅଛେ। 3200 ଟଙ୍କାରେ ଦେଖୁନ୍ ପଲେଇ ତ ଏଇଟା ଗୁଟେ ମାନେ ସେମ୍ ଡିଜାଇନ ଏ, କଲର ଡିଫରେନ୍ସ ଆସବା ଏଇଟା। ଫେର୍ ଗୁଟେ ଏଇଟା ଦେଖୁନ୍ ପଲେଇ ଆସଲା ସ୍କାଏ କଲର ସାଙ୍ଗେ ବ୍ଲୁ କଲର, କଲର ତାର ମୁହଁଟା ଦେଖୁନ୍, କେନ୍ତା 3D pattern ବନା ହେଇଛେ ଏଥିରେ। ଇଥିରେ ଆଉ ଇଥିରେ ଆଁଚଲଟା ଟିକେ ଅଲଗା ଅଲଗା ଦେଇ ଦେଇଛେ ନି? ହଁ। ପ୍ୟାଟର୍ନଟା ଅଲଗା ଆଁଚଲ ଅଲଗା ଆସବା, ବାକି ମାନେ ଦେହେ ବାନ୍ଧଟା ଠିକ୍ ମାନେ ସେମ୍ ରହେବା ଏଇଟା। ସେମ୍ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ବଡିଟା ପୁରା ଫୁଲ ଫୁଲ ଝୁଟି କାମ ସାଙ୍ଗେ ପଲେଇ ଆସିଛେ। ବହୁତ ବଢ଼ିଆ ସୂତାରେ ଏଇଟା ଅଛେ ଶାଢ଼ୀଟା। କଲର କ୍ୱାଲିଟି ପୁରା ଫାଇନ୍ ଅଛେ। ଏଟାର କେତେ ରେଟ୍? ହେଇ ରେଟ୍‌ରେ? ହେଇ ସେମ୍ ରେଟ୍ ରହେବା। ଆଉ ଗୁଟେ ଦେଖୁନ୍। 3200ରେ ପଲେଇ ଆସିଛେ। ଏଇଟା ବି। କଲର ଅପସନ୍ ମାନେ ବି ଆପଣମାନେ ଚଏସ୍ କରି ପାରବେ। କଫି କଲରରେ ପଲେଇ ଆସୁଛେ, ସ୍କାଏ କଲର ପଲେଇ ଆସୁଛେ, ମେହେନ୍ଦି କଲର ପଲେଇ ଆସୁଛେ। ଆପଣମାନକେ ଯେନ୍ଟା ଭଲ୍ ଲାଗବା ସ୍କ୍ରିନଶଟ ନଉନ୍ ଆଉ ଜଲଦି ଜଲଦି ଦାଦାଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍। ଆଁଚଲ ଡିଜାଇନଟା ଲେକିନ୍ ଅଲଗା ଅଲଗା ପ୍ୟାଟର୍ନରେ ପଲେଇ ଆସୁଛେ। ଏଟା ଦେଖୁନ୍, ପୁରା ଫୁଲ ଫୁଲ ଆଁଚଲରେ ପଲେଇ ଆସୁଛେ। ସେଟା 3D ପ୍ୟାଟର୍ନରେ ଥିଲା। ଆଉ ରେଡ୍ କଲର ସାଙ୍ଗେ କଫି କଲର, କଲର କମ୍ବିନେସନ ବହୁତ ବଢ଼ିଆ ଲାଗୁଛେ, ପୁରା ଚଟ୍ କରୁଛେ ଦେଖୁନ୍। ଏଟା ବି ହେଇ ରେଞ୍ଜରେ ପଲେଇ ଆସବା। ସେମ୍ ରେଞ୍ଜରେ ଆସବା ଏଇଟା ବି। ସେମ୍ ରେଞ୍ଜରେ ପଲେଇ ଆସୁଛେ। ଆଉ ସେନୁ ଦେଖୁନ୍ ଆମର ଗୁଟେ ଲାଇଟ୍ କଲର ପ୍ୟାଟର୍ନରେ ପଲେଇ ଆସଲା ଦେଖୁନ୍। ଏଟା ବ୍ଲାଉଜ ପିସ୍‌ରେ ଆସବା ଏଇଟା। କଫି କଲର ସାଙ୍ଗେ ଲାଇଟ୍ କଲର, ବକ୍ସ ବକ୍ସ ଡିଜାଇନରେ ହେଇଛେ, ଝୁଟି କାମ ହେଇଛେ, ମଝିରେ କଫି କଲର ସାଙ୍ଗେ ମେରୁନ୍ କଲର ଦେଇଛେ, 3D pattern ପଲେଇ ଆସୁଛେ। ଆଉ କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆଁଚଲଟା ପୁରା ଫୁଲ ଫୁଲ ବ୍ଲାକ୍ କଲରରେ ପଲେଇ ଆସୁଛେ, ଆଉ କଫି କଲର ଧଡ଼ି ପଲେଇ ଆସୁଛେ। କଲର କମ୍ବିନେସନ କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ପୁରା ଅଫିସିଆଲି ପ୍ୟାଟର୍ନଟିଏ, ବହୁତ ବଢ଼ିଆ ଲାଗୁଛେ। ଏଟା କେତେ ରେଟ୍‌ରେ ପଲେଇ ଆସବା ଏଟା? ତ ଏଟା ରେଟ୍‌ଟା ଆସିଯିବା, ଏଟା 4000 ଟଙ୍କା ପଡ଼ବା ଏଟା, ବ୍ଲାଉଜ ପିସ୍ ବାଲା ଶାଢ଼ୀ ଏ। ବ୍ଲାଉଜ ପିସ୍ ପଲେଇ ଆସବା ନାଇଁ ଏଥି? ହଁ। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ 3D pattern 4000 ଟଙ୍କାରେ ପଲେଇ ଆସୁଛେ ଆପଣ। ସେମ୍ ଡିଜାଇନ ଆସିଯିବା ଏଟା, ଯୁଡ଼ା ଯୁଡ଼ା ବି ଏନ୍ତା। ସେମ୍ ଡିଜାଇନରେ ଯୁଡ଼ା ଯୁଡ଼ା ପଲେଇ ଆସବା ଆପଣମାନଙ୍କର ଲାଗି। ଯେ ଚାହେଁବେ ଯୁଡ଼ା ଯୁଡ଼ା ବି ମଗେଇ ପାରବେ। ଆଉ ଫେର୍ ଗୁଟେ ଦେଖୁନ୍ ପଲେଇ ଆସଲା ଏଟା 3D ପ୍ୟାଟର୍ନରେ, ବଡିଟା ପୁରା 3D କାମ ଅଛେ, ରେଡ୍ କଲରରେ ଫୁଲ ଫୁଲ ଡିଜାଇନ ଦେଇଛେ ତଲେ, ଆଉ ଧଡ଼ି କାମ କେତେ ବଢ଼ିଆ ବାନ୍ଧ ପଡ଼ିଛେ ଦେଖୁନ୍, ଧଡ଼ିଟା ବଢ଼ିଆ ଲାଗୁଛେ। ଆଉ ଆଁଚଲଟା କେତେ ବଢ଼ିଆ ଫୁଲ ଫୁଲ ଡିଜାଇନ ଦେଇଛେ ଦେଖୁନ୍, ସବୁ ଦି ପୁରା ଫୁଲ ପ୍ୟାଟର୍ନ। ଆଉ ବଡିଟା ବହୁତ ବଢ଼ିଆ ଲାଗୁଛେ, କଫି କଲର ସାଙ୍ଗେ କେତେ ବଢ଼ିଆ 3D ପ୍ୟାଟର୍ନରେ ଦେଇ ଦେଇଛେ ଦେଖୁନ୍, 3D କାମ ହେଇଛେ। ଆଉ ଏଟାର ରେଟ୍‌ଟା କେତେ ପଡ଼ିଯିବା? ଏଟା ବି 4000 ଟଙ୍କା ପଡ଼ବା। ବ୍ଲାଉଜ ପିସ୍ ପଲେଇ ଆସବା? ହଁ, ବ୍ଲାଉଜ ପିସ୍ ବାଲା ଏଟା। ବ୍ଲାଉଜ ପିସ୍ ଆସୁଛେ ଦେଖୁନ୍, 4000 ଟଙ୍କାରେ ପଲେଇ ଆସୁଛେ ଆପଣମାନଙ୍କର ଲାଗି। ଆଉ ଏଟା ଗୁଟେ ଦେଖୁନ୍ ପଲେଇ ଆସଲା ରାମା ଗ୍ରୀନ୍ ନା? ହଁ, ରାମା ଗ୍ରୀନ୍ ଅଛେ, ଦେଖୁନ୍ କେନ୍ତା ବ୍ଲୁ କମ୍ବିନେସନ କେନ୍ତା ବଢ଼ିଆ ଲାଗୁଛେ। ଗ୍ରୀନ୍‌ରେ କଲର କମ୍ବିନେସନ କେତେ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲୁ ସାଙ୍ଗେ ସ୍କାଏ କଲର, ସ୍କାଏ ପଲେଇ ଆସୁଛେ ନାଇଁ? ହଁ, ଏଟା ସ୍କାଏ କଲର ଆସବା। ସ୍କାଏ କଲର ସାଙ୍ଗେ ବ୍ଲୁ କଲର, କଲର କମ୍ବିନେସନ ବହୁତ ବଢ଼ିଆ ଲାଗୁଛେ। ଆଉ ଗୋଲ୍ଡେନ କଲରରେ ସୁପାରୀ ବର୍ଡର ପଲେଇ ଆସୁଛେ। ହଁ, ସାଇନିଂ ବର୍ଡର ଅଛେ ଏଟା। Shining border. ଏଟା ପାଟ ସୂତାରେ କାମ ହେଇଛେ। ପାଟ ସୂତାର କାମ। ପାଟ ସୂତାରେ ସୁପାରୀ ବର୍ଡର, ଛୋଟ ବର୍ଡର ଏ। ହଁ। ବହୁତ ବଢ଼ିଆ ଲାଗୁଛେ। ଆଉ ପୁରା ଏଇଟା ଆଁଚଲଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ ଛୋଟ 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 ଫୁଲରେ ଲାଇନିଂ କାମ ହେଇଛେ, ବହୁତ ବଢ଼ିଆ ଲାଗୁଛେ। ବଡିଟା ତ କେତେ ବଢ଼ିଆ ଲାଗୁଛେ ଯେ ନି କହୁନ୍ ନା। ଆଉ ତାର ରେଟ୍‌ଟା କେତେ ପଲେଇ ଆସବା? ଏତାର ରେଟ୍‌ଟା ପଡ଼ବା ଏଟା 4800 ଟଙ୍କାରେ ପଲେଇ ଆସୁଛେ ଦେଖୁନ୍। 3D ପ୍ୟାଟର୍ନରେ ଆପଣମାନଙ୍କର ଲାଗି ବଡିଟା ବହୁତ ବଢ଼ିଆ ଲାଗୁଛେ। ଏଇଟା ଗୋଟେ ଦେଖୁନ୍। ଫେର୍ ଗୋଟେ ପଲେଇ ଆସଲା ଦେଖୁନ୍, ଏଟା ଗ୍ରୀନ୍ କଲର ସାଙ୍ଗେ, ଏଟା ରାମା ଗ୍ରୀନ୍‌ରେ ପଲେଇ ଆସୁଛେ। ରାମା ଗ୍ରୀନ୍‌ରେ ଆସବା। ରାମା ଗ୍ରୀନ୍‌ରେ ରେଡ୍ କଲର, କଲର କମ୍ବିନେସନ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ବି ସୁପାରୀ ବର୍ଡର ସାଙ୍ଗେ ପାଟ ସୂତାର କାମ ହେଇଛେ ଧଡ଼ିରେ, ଆଉ ବହୁତ ବଢ଼ିଆ ଲାଗୁଛେ। ଆଁଚଲଟା ଦେଖୁନ୍, ଏଟା କଲର ଅପସନ୍ ନାଇଁ, ଡିଜାଇନଟା ବି ଅଲଗା ଅଛେ ନା? ଡିଜାଇନ ଅଲଗା ଅଛେ। ଫୁଲ ବଡିରେ, ତାର ବଡି ଡିଜାଇନଟା ଅଲଗା ପଲେଇ ଆସୁଛେ, ଅଲଗା ପ୍ୟାଟର୍ନରେ ଫୁଲ ଫୁଲ କାମ ହେଇଛେ ଏଟା। ଆଉ ଏଟା କେତେ ରେଟ୍‌ରେ ପଲେଇ ଆସବା? ଏଟା ବି 4800 ଟଙ୍କାରେ ଆଇବା ଏଟା। ଏଟା ବି ସେମ୍ ରେଟ୍‌ରେ ପଲେଇ ଆସବା। ଆଉ ଯାହାକେ ବି ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ ନଉନ୍ ଆଉ ଦାଦାଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍, ଆଉଟ ଅଫ୍ ଷ୍ଟକ୍ ହେଇଯିବା। ଆଉ ଫେର୍ ଗୁଟେ ଏଟା ଦେଖୁନ୍ ପଲେଇ ଆସଲା ଆମର ମୟୂରୀ ଡିଜାଇନ। ମୟୂରୀ ଡିଜାଇନ ଶାଢ଼ୀ, ଲାଇଟ୍ କଲର ସାଙ୍ଗେ ରେଡ୍ କଲର, ଚକ୍ର ଚକ୍ର କାମ ହେଇଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ପଦ୍ମ ଫୁଲର ଡିଜାଇନ ବି ଦେଇଛେ, ବକ୍ସ ବକ୍ସ ପ୍ୟାଟର୍ନରେ ପଲେଇ ଆସୁଛେ। ଆଉ ଆଁଚଲଟା ଦେଖୁନ୍ କେତେ ବଡ଼ଟେ ଦେଇଛେ ଯେ ପୁରା କେତେ ବଡ଼ ବଡ଼ ଫୁଲ ଝୁଟି କାମ ହେଇଛେ। ବ୍ଲାଉଜ ପିସ୍ ପଲେଇ ଆସବା ନାଇଁ? ହଁ, ବ୍ଲାଉଜ ପିସ୍ ଆସବା ସବୁ। ବ୍ଲାଉଜ ପିସ୍ ଆସିଯିବା। Light colour, red colour, colour combination ବହୁତ ବଢ଼ିଆ ଲାଗୁଛେ, ପୁରା ଫାଇନ୍ କପଡ଼ାରେ ପଲେଇ ଆସୁଛେ। ଆଉ ଇଟାର ରେଟ୍‌ଟା କେତେ ପଡ଼ିଯିବା? 4800 ଟଙ୍କା ପଡ଼ବା ଏଇଟା। ଇଟା ବି 4800 ଟଙ୍କାରେ ଆପଣମାନଙ୍କର ଲାଗି ପଲେଇ ଆସୁଛେ ବ୍ଲାଉଜ ପିସ୍ ଶାଢ଼ୀ। ଆଉ କଲର୍ କମ୍ବିନେସନ୍ ବହୁତ ବଢ଼ିଆ ଲାଗୁଛେ, ଚକ୍ର ଡିଜାଇନ୍ ପଲେଇ ଆସୁଛେ, ମୟୂରୀ ଶାଢ଼ୀ ଏଇଟା। ଆପଣମାନେ ଭାତଖୁଆ, ବରୁଘର, ବିହାଘର, ଯେନ୍ଥି ବି ଆପଣମାନଙ୍କର ଲାଗି ଦରକାର, ଆପଣମାନେ ସ୍କ୍ରିନସଟ୍ ନେଇକରି କଣ୍ଟାକ୍ଟ କରିପାରବେ। ଆଉ ଗୋଟେ ଜିନିଷ କି ଆମର ମାନେ ବିହାଘରିଆ ଲାଗି କିଏ ଯଦି ସପିଂ କରୁଛେ, ମାନେ ଯଦି ବଡ଼ ବଜେଟ୍‌ର ଶାଢ଼ୀ ନଉଛନ୍, ଆମେ ଏଇଟା ଇ ରେଟ୍ ନୁ ଆମେ ତାକୁ ଅଲଗା ଡିସକାଉଣ୍ଟ ରେଟ୍ ଲାଗ୍ବା ଆଉ ଟିକେ। ତ ସେଟା ଆପଣମାନେ ଯଦି ଶାଢ଼ୀ ନେବେ, ଯେନ୍‌ମାନେ ମୁଟା ନେବେ। ମୁଟା ଶାଢ଼ୀ ନେବେ, ମାନେ 40-50 ହଜାର ଟଙ୍କାର ଯଦି ମିନିମମ୍ ଭ୍ୟାଲୁ ରହେଲା ବେଲେ ତାଙ୍କୁ ଆମେ ଗୋଟେ ଅଲଗା ଡିସକାଉଣ୍ଟ ରେଟ୍ ଫେର୍ ଦେମୁ। କଣ୍ଟାକ୍ଟ କରବେ ଆଉ କଥା ଲାଗବେ ନି? ହଁ, ସେ ଦୁକାନକେ ଆସଲେ ସେଟା ଆମେ ଆପଣଙ୍କୁ କହେମୁ, ସେଟା ଅନଲାଇନରେ କହି ନି ହୁଏ। ହଁ। ତ ଆସଲେ ଦୁକାନକେ ସେଟା ଆମେ କହେମୁ, ଅଲଗା ରେଟ୍ ଲାଗ୍ବା ଆଉ ଟିକେ। ଦେଖୁନ୍, ଇଟା ଗୁଟେ ପୁରା ନୂଆ ପ୍ୟାଟର୍ନରେ ପଲେଇ ଆସଲା, ରେଡ୍ କଲର୍। ଇଟା ବି ମୟୂରୀ ଡିଜାଇନ, ହଂସ ହଂସ ଡିଜାଇନରେ ଅଛେ ନାଇଁ? ହଁ। ହଂସ ଡିଜାଇନରେ ପଦ୍ମ ଫୁଲ ରେଡ୍ କଲର୍‌ରେ, ଆଉ ଇଟା ପଦ୍ମ ଫୁଲ ସାଙ୍ଗେ ସିଂହ ଡିଜାଇନ ବି ମଝିରେ ପଲେଇ ଆସୁଛେ। ଦେଖୁନ୍, ମେହେନ୍ଦି କଲର୍ ସାଙ୍ଗେ ବହୁତ ବଢ଼ିଆ ଲାଗୁଛେ। ଆଁଚଲଟା ଦେଖୁନ୍, ବ୍ଲାକ୍ କଲର୍‌ରେ କେତେ ବଡ଼ ଆଁଚଲଟେ ଦେଇଛେ ଯେ ବହୁତ ବଢ଼ିଆ ଲାଗୁଛେ। କପଡ଼ା କ୍ୱାଲିଟିଟା ପୁରା ଫାଇନ୍ ଦେଇଛେ, ଚକ୍ର ଡିଜାଇନ ବି ଦେଇଛେ। ଆଉ କେତେ ମଝିରେ କେତେ ବଢ଼ିଆ ଫୁଲ, ଶଙ୍ଖ ପ୍ୟାଟର୍ନ ନାଇଁ? ହଁ। ଶଙ୍ଖ ଡିଜାଇନରେ, ଶଙ୍ଖ। ପଦ୍ମ ଫୁଲ ଡିଜାଇନ ଅଛି, ଫୁଲ, ସିଂହ, ସିଂହ ଡିଜାଇନ ଅଛି। ସିଂହ, ହଂସ ସବୁ ଡିଜାଇନ ଇ ଶାଢ଼ୀରେ ପଲେଇ ଆସିଛେ, ବହୁତ ବଢ଼ିଆ ଲାଗୁଛେ। ଇଟାର ରେଟ୍‌ଟା କେତେରେ ପଲେଇ ଆସବା? ଏଟା 4800 ଟଙ୍କା ପଡ଼ବା ଏଟା। ଏଟା ବି 4800 ଟଙ୍କାରେ ଆପଣମାନଙ୍କର ଲାଗି ଆଭେଲେବଲ୍ ହେଇଯାଉଛେ। ଦେଖୁନ୍, ବ୍ଲାକ୍ କଲର୍ ଧଡ଼ିରେ ରେଡ୍ କଲର୍ ବହୁତ ବଢ଼ିଆ ଲାଗୁଛେ, ଆଣ୍ଡ ମେହେନ୍ଦି କଲର୍। ଆଉ ଏଥି ବ୍ଲାଉଜ ପିସ୍ ଆସବା ନା? ହଁ, ବ୍ଲାଉଜ ପିସ୍ ଆସବା ଏଇ ଶାଢ଼ୀ ମାନକେ। ବ୍ଲାଉଜ ପିସ୍ ଆସିଯିବା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଉ ଫେର୍ ଗୁଟେ ଦେଖୁନ୍, ଏଟା ପଲେଇ ଆସଲା ସ୍କାଏ କଲର୍ ସାଙ୍ଗେ ବ୍ଲୁ, 3D ଟାଇପର ଅଛି ଏଟା, ଡବଲ ସାଇନ୍ କଲର୍ ଆସବା ଏଟା। ଡବଲ ସାଇନ୍ କଲର୍‌ରେ ପଲେଇ ଆସବା ଦେଖୁନ୍। ହେଇ ସୁପାରୀ ବର୍ଡରରେ, ପାଟ ସୂତା ଧଡ଼ିରେ ସୁପାରୀ ବର୍ଡର। କପର ସଲଫେଟ୍ କଲର୍ ଏଟା ଏଇତେ ଅଛି। ଏଟା, ହଁ, ଏଟା କପର ସଲଫେଟ୍ କଲର୍‌ରେ ରେଡ୍ କଲର୍। କଲର୍ କମ୍ବିନେସନ୍ ବହୁତ ବଢ଼ିଆ ଲାଗୁଛେ। ଆଉ ବଡିଟା ପୁରା 3D ପ୍ୟାଟର୍ନରେ ପଲେଇ ଆସୁଛେ ଆପଣମାନଙ୍କର ଲାଗି। ଆଉ ରେଡ୍ କଲର୍ ସାଙ୍ଗେ କପର ସଲଫେଟ୍ କଲର୍‌ଟା ବହୁତ ବଢ଼ିଆ ଲାଗୁଛେ। ଆଉ ଦେଖୁନ୍, ପାଟ ସୂତା ସାଙ୍ଗେ ସୁପାରୀ ବର୍ଡର, ବ୍ଲାଉଜ ପିସ୍ ପଲେଇ ଆସୁଛେ। ହଁ। ଆଁଚଲଟା ଟିକେ ଦେଖିଦଉନ୍। ଦେଖିଦେମା, ଏଇଟା ଚଉତିଲା ବେଲେ ଟିକେ ଇଏ ହେଇଯାଇଛେ ଏଇଟା। ଆଁଚଲଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ, ପୁରା ଫୁଲ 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 କାମ ସାଙ୍ଗେ କେତେ ଲାଇନ୍ ଫୁଲ ଦେଇ ଦେଇଛେ, ବହୁତ ବଢ଼ିଆ ଲାଗୁଛେ। ବଡିଟା ତାର ଏନ୍ତା ଆସବା ଏଇଟା। ହଁ, ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ଏଟା କେତେ ରେଞ୍ଜରେ ପଲେଇ ଏଟା ବି ସେମ୍ 4800 ଟଙ୍କା ପଡ଼ବା ଏଇଟା। ଡବଲ ସାଇନ୍ କଲର୍ ଆସବା। ଆପଣମାନଙ୍କର ଲାଗି ପାଟ ସୂତା ଧଡ଼ିରେ ସାଇନିଂ ଦଉଛେ କେତେ ବଢ଼ିଆ। ଆଉ ବ୍ଲାଉଜ ପିସ୍ ଶାଢ଼ୀ 4800 ଟଙ୍କାରେ ପଲେଇ ଆସୁଛେ। ଆପଣମାନେ ଯେନ୍ ମାନେ ବି ପାଖେ ଅଛନ୍, ଯେ ଦୁକାନକେ ଆସିପାରବେ, ଦୁକାନକେ ଭିଜିଟ୍ କରୁନ୍ ଆଉ କପଡ଼ା ହାତେ ଛିଁ କରି ନଉନ୍। ଆଉ ଯେନ୍ ମାନଙ୍କୁ ମୋବାଇଲରେ ଚଏସ୍ ଲାଗୁଛେ ଶାଢ଼ୀଟା, ସ୍କ୍ରିନସଟ୍ ନେଇକରି ଦାଦାଙ୍କର ସାଙ୍ଗେ କଣ୍ଟାକ୍ଟ କରୁନ୍। ତ କେନ୍ସି ଶାଢ଼ୀ ଦେଖୁଛନ୍ ଅନଲାଇନରେ, ଆମର ଯେନ୍ ରେଟ୍ କହୁଛୁଁ ଆମେ, ସିଙ୍ଗଲ ପିସ୍ ନେଲେ ସେମ୍ ରେଟ୍ ଲାଗ୍ବା। ଆଉ ଯେନ୍ ମାନେ ଟିକେ ହେଭି ସପିଂ କରବାର ଅଛେ, ତାଙ୍କୁ ଆମେ ଅଲଗା ଡିସକାଉଣ୍ଟ ଦମୁ। ବିହାଘରିଆ, ଭାତ ଖୁଆ, ବରୁ ଘର, କିଛି ବି। ହଁ, ହେନ୍ତେ ଡିସକାଉଣ୍ଟ ତ କେହି ନି ଦିଅନ୍, କିନ୍ତୁ ଆମେ ଏକ୍ସଟ୍ରା ଡିସକାଉଣ୍ଟ ବି ଦେମୁ ସେ ସାଙ୍ଗେ, ଯଦି ମାନେ ଟିକେ ବେଶୀ ଆମାଉଣ୍ଟ ସପିଂ। କଲ୍ କରି କରି କଣ୍ଟାକ୍ଟ କରି ପାରବେ। ହଁ। ସେନୁ ଏଇଟା ଦେଖୁନ୍ ଗୋଟେ ଆମର। ଫେର୍ ଗୋଟେ ଦେଖୁନ୍ ପଲେଇ ଆସଲା, ଆମର ଏଇଟା ଡବଲ ବର୍ଡର ସାଙ୍ଗେ ପଲେଇ ଆସଲା, ରାମା ଗ୍ରୀନ୍, ସ୍କାଏ କଲର୍। କେତେ ବଢ଼ିଆ ଫୁଲ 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 କାମ ଦେଇଛେ ଦେଖୁନ୍, ବଡିଟା ବହୁତ ବଢ଼ିଆ ଲାଗୁଛେ ଆଉ ମସ୍ତ ଲାଗୁଛେ ପୁରା। ଦେଖୁନ୍, ବ୍ଲୁ କଲର୍ ସାଙ୍ଗେ ଧଡ଼ିର ମଝିରେ ବି କେନ୍ତା ଫୁଲ ଫୁଲ କାମ ବ୍ଲୁ କଲର୍ ସାଙ୍ଗେ ହେଇଛେ। ଆଉ ଆଁଚଲଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ସୁପାରୀ ବର୍ଡର ସାଙ୍ଗେ ପାଟ ସୂତାର କାମ ହେଇଛେ, ସାଇନିଂ ବର୍ଡର। କେତେ ସୁନ୍ଦର ଲାଗୁଛେ ଦେଖୁନ୍, ପୁରା ଚଟ୍ କରୁଛେ, ବହୁତ ବହୁତ ବଢ଼ିଆ ଲାଗୁଛେ। ଇତାର ରେଟଟା? ବହୁତ ବଢ଼ିଆ ସୂତାରେ ଆସବା ଏଇ ଶାଢ଼ୀଟା, ମାନେ ବଢ଼ିଆ ଲାଗୁଛେ ବି, ସୂତା ବି ଭଲ ଆସବା ଇତାର। କ୍ୱାଲିଟି ବି ତାର ବହୁତ ବଢ଼ିଆ ଅଛେ, ସାଇନିଂ ଦଉଛେ। ଆଉ ଏଇଟା କେତେ ରେଟ୍‌ରେ ପଲେଇ ଆସବା? ଇ ଶାଢ଼ୀଟା ଆମର ଆସବା 5700 ଟଙ୍କାରେ ପଡ଼ବା ଏଇଟା। ଦେଖୁନ୍, 5700 ଟଙ୍କାରେ ଆପଣମାନଙ୍କର ଲାଗି ପଲେଇ ଆସୁଛେ। ଅଲଗାନେ 6000, 7000 ଟଙ୍କା ଡବଲ ବର୍ଡର ଶାଢ଼ୀ ପଡ଼ି ଯାଉଛେ, ଲେକିନ୍ ଇ ଦୁକାନରେ 5700 ଟଙ୍କାରେ ଆପଣମାନଙ୍କର ଲାଗି ମିଲି ଯାଉଛେ। ତ ମେନ୍ ବେଷ୍ଟ, ମେନ୍ ଇଏ ଜିନିଷଟା କି ମାନେ ସୂତା ଭଲ୍ ସୂତାରେ ଆସିଯାଉଛେ ଶାଢ଼ୀ ମାନେ। ଆଉ ଗୁଟେ କଥା, ଯଦି ଶାଢ଼ୀ କିଏ ଅନଲାଇନରେ ମଗାଲା ବେଲେ ଡ୍ୟାମେଜ୍ ବାହାରଲା କି କାଣା ବାହାରଲା ବେଲେ, କେନ୍ତା କରବେ, କାଣା ଟିକେ ବତେଇଦେବେ ହେଟା। ଆମର ମାନେ ପାର୍ସଲଟା ଡେଲିଭରି ହେଲା ପରେ ମାନେ ଆପଣ ମାନେ 1 ୱିକ୍ ଭିତରେ ସେଟାକେ ମାନେ ଆମକୁ ମାନେ କଣ୍ଟାକ୍ଟ କରି କରି କାଣା ଡ୍ୟାମେଜ୍ ହେଇଛେ, କାଣା ହେଇଛେ, ମାନେ ଡିଟେଲ୍ସଟା କହେବେ, ଆଉ ସେଟା ମାନେ ଗୁଟେ ୱିକ୍ ଭିତରେ ହିଁ ରିଟର୍ନ କରିଦେବେ, ସେଟା ଆମେ ସେଟା ନେଇଯିମୁ। ହଁ, ତ କେନ୍ତା ପ୍ରୋସେସ୍ ହେ, ଅନଲାଇନ୍ ପ୍ରୋସେସ୍ କେନ୍ତା କରବେ, କେନ୍ତା? ଅନଲାଇନ୍ ପ୍ରୋସିଜରଟା ଆମର ଏନ୍ତା କି ଶାଢ଼ୀ ସ୍କ୍ରିନସଟ୍ ନେଇକରି ଆମକୁ ପଠାବେ। ଆଉ ସେଟା ଆମର୍ ନେ ଷ୍ଟକ୍ ଯଦି ସେ ଶାଢ଼ୀଟା ଥିବା ସେ ଟାଇମ୍ରେ, ବେଶୀ ଲଙ୍ଗ୍ ମାନେ ଲମ୍ବା ଭିଡ଼ିଓ ଯେନ୍ ଦିନ ବନୁଛେ, ତ ମାସେ ପରେ ସେ ଶାଢ଼ୀଟା ନି ବି ଥାଇପାରେ। ତ ଭିଡ଼ିଓ ଦେଖୁନ୍ ସାର୍, ଯେନ୍ ଶାଢ଼ୀ ଦେଖୁଛନ୍, ଚଏସ୍ ଯଦି ଲାଗୁଛେ ବୋଲେ ତୁରନ୍ତ ଆମକୁ ଦିନେ ଦୁଇ ଦିନ ଭିତରେ କଣ୍ଟାକ୍ଟ କରୁନ୍। ସେ ଦ୍ୱାରା ଆମେ ଯଦି ଆଉଟ୍ ଅଫ୍ ଷ୍ଟକ୍ ହେଇଯିବା ବେଲେ କେନୁ ଆନିକରି ଆମେ ଫେର୍ ଦେଇ ପାରମୁ। ଆଉଟ୍ ଅଫ୍ ଷ୍ଟକ୍ ହେଲେ ଟିକେ ଫିର୍ ଆମକୁ ଟାଇମ୍ ଲାଗ୍ସି, କାହିଁକି ଶାଢ଼ୀ ମାନେ ସବୁବେଳେ ଚେଞ୍ଜ ହଉଥିସି। ହଁ, ହଁ। ଡିଜାଇନଟା ଚେଞ୍ଜ ହେଇଯିବା ବି। ହଁ, ହଁ। କଲର୍ କମ୍ବିନେସନ୍ ତ ଠିକ୍ ରହିଥିବା, ଲେକିନ୍ ଡିଜାଇନ ଚେଞ୍ଜ ହେଇଥିବା। ତ ହେନ୍ତା ହେସି ତ କେନ୍ସି ଶାଢ଼ୀ ହପ୍ତେ ହପ୍ତେ ଥି ଫେର୍ ନୂଆ ଷ୍ଟକ୍ ପଲେଇ ଆସୁଛେ ଶାଢ଼ୀ। ହଁ, ସବୁ ହପ୍ତାରେ ନୂଆ ନୂଆ ଷ୍ଟକ୍ ଆସୁଛେ, ନୂଆ ନୂଆ ଭିଡ଼ିଓ ସବୁବେଳେ ଦିଆ ହଉଥିବା, ମାନେ ପର୍ ୱିକ୍। ତ ଆପଣମାନକେ କେନ୍ତା ଲାଗଲା ଆମର୍ ଭିଡ଼ିଓକେ ଯେ, ଦେଖୁନ୍ ଆଉ କମେଣ୍ଟ କରି କରି ଜରୁର ବତାବେ। ଆଉ ଆମର୍ ଓଲି ସମ୍ବଲପୁରୀ ବ୍ଲଗ୍କେ ଯଦି ଆମର୍ ଭିଡ଼ିଓକେ ଯଦି ଭଲ୍ ଲାଗଲା ବେଲେ ଆମର୍ ଓଲି ସମ୍ବଲପୁରୀ ବ୍ଲଗ୍ସକେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ରହୁଛୁଁ, ଜୁହାର।